ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ଆପଣଙ୍କୁ ମା ସମଲେଇ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜିର ରାଶି, ତ ଆଜିର ରାଶି ହେଲା ମିଥୁନ ରାଶି। ମିଥୁନ, ଆପଣ ଦେଖିବେ ଯେନ୍ଟା 12ଟା ରାଶି ଭିତରେ ମୁନୁଷ୍ ଫଟୋ ଅଛେ, ସେଟା ହେଲା ମିଥୁନ ରାଶି। ଗୁଟେ ଗୀତ୍ଟେ ବାହାରିଲା, କାଣା ବାହାରିଥିଲା? ମୋର୍ ନାଁ ଝୁଲଣ, ମୋର୍ ରାଶି ହେଲା ମିଥୁନ, ସେଥିଲାଗି ମୁଇଁ ଉଛନ। ତ ଇ ମିଥୁନ ରାଶିର ଗୁଣ ଏନ୍ତା ଏ ଯେ ମିଥୁନର ଅର୍ଥଟା ହେଲା ଟିକେ ରୋମାଣ୍ଟିକ୍। କେନ୍ତା ବେଲେ ଆମେ କହି ନାଇଁ ପାରୁଁ, କେନ୍ତା ବେଲେ ଆମର୍ ସାମ୍ନା ଥାଇ ବଡ଼୍ ବଡ଼୍ ଗୁରୁଜନ ମାନେ ଦେଖୁଛନ୍, ସେଥିର୍ଲାଗି ଆମେ ବୁଝେଇ କରି କହି ନାଇଁ ପାରୁଁ। ମିଥୁନ ରାଶିର ଲୋକମାନେ ଟିକେ ରୋମାଣ୍ଟିକ୍ ମିଜାଜର ରହେବେ ଆଉ ଟିକେ ମଲମଲିଆ ରହେବେ। ତେଣୁକରି ଇ ସପ୍ତାହଟା ମିଥୁନ ରାଶିର ଯେତେ ଲୋକ୍ ପ୍ରାୟ ଭଲ୍ ରହେବା ଆପଣଙ୍କର, ପ୍ରାୟ ସବୁ ଭଲ୍ ରହେବା। ଗୃହିଣୀମାନେ ଟିକେ ଜୋରସୋରରେ କାମ୍ କରବେ। ଆପଣ ଶାଗ୍ ଥି ନୁନ୍ ବି ନାଇଁ ଲଗଉନ୍, ଚିକେନ୍ରେ ମିର୍ଚା ଗୁଣ୍ଡ ବି ନାଇଁ ପକଉନ୍, କିନ୍ତୁ ଆପଣ ବହୁତ ପ୍ରଶଂସା ପାଇବେ। ଆପଣଙ୍କୁ କହେବେ ଯେ ଭାଉଜ, ବହୁ, କାଏଁ ନାଇଁ ତୁନ୍ ରାନ୍ଧିଛନ୍, ଏକଦମ୍ ଏକ ନମ୍ବର ତୁନ୍ ରାନ୍ଧିଛନ୍ ବୋଲିକରି ଆପଣଙ୍କୁ କହେବେ। ଇ ସପ୍ତାହଥି ଆପଣଙ୍କର ସବୁ କଥାରେ ପ୍ରଶଂସା ପାଇପାରବେ। ଆଉ ଯେନ୍ମାନେ ଚାକିରି ବାକିରି କରିଛ, ୱାର୍କଲୋଡ଼ ଟିକେ ବଢ଼ି ଯାଇପାରେ। କେନ୍ତା ବେଲେ ମତେ ଯାହା ଲାଗୁଛେ ଫାଇଲ୍ ମାନେ ଗଦା ହେଇଯିବା। ଆଉ ଆପଣଙ୍କୁ ଆପଣଙ୍କର ଷ୍ଟାଫ୍ ବାଲେ ଆପଣଙ୍କର ଅଫିସ୍ନୁ ଟୁର୍ରେ ପଠେଇ ପାରନ୍। ଆପଣ ଟିକେ ରାଗବେ, କୁଡ଼ି କୁଦି ପକାବେ, କିନ୍ତୁ କାଁ କରବେ, ଚାକିରି କରିଛନ୍, ବାଧ୍ୟ ହେଇକରି ଯିବାର୍କେ ପଡ଼ବା। ଟିକେ ବ୍ୟସ୍ତ ରହିବେ ଆଉ ଟିକେ ୱାର୍କଲୋଡ଼ ବଢ଼ବା ଇ ସପ୍ତାହଥି। ଆଉ ପିଲାମାନେ ଟିକେ ପଢ଼ାପଢ଼ି ଥି ମନ୍ ଦିଅ। କେନ୍ତା ବେଲେ ପଢ଼ାପଢ଼ି ଥି ମନ୍ ଦେବେ ପିଲାମାନେ, କେନ୍ତା ବେଲେ ଗଲା ସପ୍ତାହଥି ମା ବାପାନୁ ବହୁତ ହୁଡ଼ା କୁଦା ଶୁନିଛନ୍। ଟିକେ ଇ ସପ୍ତାହଥି ପାଠ୍ ପଢ଼ାଥି ବହୁତ ସିନସିୟର୍ ହେଇଯିବେ ପିଲାମାନେ। ଆଉ ଯେନ୍ମାନେ ବେପାର ଟେପାର କରୁଛ, ଭଲ୍ ରହେବା। ଯେନ୍ତା ଭାବିଛ ସେନ୍ତା ଯିବା। 100 ଟଙ୍କା ଦୁକାନ କରିଛନ୍, 10,000 ଟଙ୍କା ଆଶା କଲେ ତ ନାଇଁ ମିଲେ। 100 ଟଙ୍କା ଥି 110 ଟଙ୍କା, 115 ଟଙ୍କା ଲାଭ୍ ମିଲବା। ଆଉ ରାଜନୀତି ଯେନ୍ମାନେ କରୁଛନ୍, ମତେ ଲାଗୁଛେ ଆପଣ ଲାଗିକରି ରହୁନ୍। ମତେ ଲାଗୁଛେ ଇ ଭିତରେ ଆପଣଙ୍କର ପୋଜିସନ୍ ଇନଚେଞ୍ଜ ହେଇପାରେ। ମାନେ ଧର ଆଗେ ଧର ଆପଣ ଯାଉଥିବେ, ହଠାତ୍ ସଡ଼ନ୍ ଜିଲ୍ଲା ସଭାପତି ହେଇପାରନ୍। ମିଥୁନ ରାଶି, ଆପଣଙ୍କର ଶୁଭ ସଂଖ୍ୟା ହେଲା 2, ଶୁଭ ରଙ୍ଗ ହେଲା ଘି। ଦେଖିଛନ୍ ଘି, ଘି, ଘି? ଇ ସମ୍ବଲପୁରିଆ ଲୋକମାନେ ଘି ନାଇଁ ଦେଖି, କ୍ରିମ୍ କଲର୍, କ୍ରିମ୍ କଲର୍। ଆଉ ଆପଣଙ୍କର ଆରାଧ୍ୟ ଦେବତା ହେଲେ, ସମସ୍ତଙ୍କର ସିଙ୍ଗଲ୍ ସିଙ୍ଗଲ୍ ଥିସନ୍, ଆପଣଙ୍କର ଦେଖିବେ ପିଲା ଆଉ ଟୁକେଲ୍ଟେ ଥିସନ୍, ଜଏଣ୍ଟ ହେଇକିରି ରୋମାଣ୍ଟିକ୍ ଷ୍ଟାଇଲ୍ରେ ଥିବେ। ତ ଆପଣଙ୍କର ଶୁଭ ଠାକୁର ଠାକୁରାଣୀ ହେଲେ ହର ପାର୍ବତୀ। ତ ଗୁଟେ ମେସେଜଟେ ଆସିଛେ, ସମସ୍ତେ କହେସନ୍ ବାଘଟେ ଛୁଆ ଜନମ୍ କରିଛେ ବୋଲିକରି, ହେଲେ କେହି ନାଇଁ କହନ୍ ଯେ ଗୁଟେ ବାଘୁଣୀଟେ ଛୁଆ ଜନମ୍ କରିଛେ ବୋଲି। ତ ଥରେ ଲଣ୍ଡନରେ ମଧୁବାବୁ ପାଠ ପଢୁଥିଲେ। ପାଠ ପଢୁଥିଲା ଟାଇମ୍ ଥି କାଣା ହେଇଛେ, ସେ ତାର୍ ମାନେ 10ଟା ଘୋଡ଼ାର ରଥରେ ବସିକରି ପଲାଲେ। ତ ଲଣ୍ଡନରେ ଗୁଟେ କେସ୍ଟେ ଇସ୍ୟୁ ହେଇଗଲା। କାଣା ଇସ୍ୟୁ ହେଇଗଲା ଯେ ତାର୍ ମାନେ 10ଟା ଘୋଡ଼ାର ବସବାର୍ ନିୟମଟା ଖାଲି ରାଜା ଘରର୍ ଲୋକମାନଙ୍କୁ ଥିଲା। ତ ଇ ମଧୁବାବୁ କାଁ ହେଲା ବସଲେ ବୋଲି କେସ୍ଟେ ହେଲା। ତ ମଧୁବାବୁ ସେ କେସ୍ରେ କାଁ ବୋଇଲେ ଅଦାଲତରେ ଜାନିଛନ୍? ସେ ଭିତରେ 10ଟା ଘୋଡ଼ା ନାଇଁ ଥି, ଗୁଟେ ମାଇ ଘୋଡ଼ି ଥିଲା ବୋଲସନ୍। ତ ରାମାୟଣ ମହାଭାରତ କାଣା ଏ ବୋଲିକରି ଜଣେକେ ପଚରାଗଲା। ତ ଜଣେ କହେଲା କି ମହାଭାରତଟା ହଉଛେ ଜମି ଜୁମା କେସ୍ ଆଉ ରାମାୟଣଟା ହଉଛେ ହଣା କଟା କେସ୍। ତ ଭାଇମାନେ, ଭିଡ଼ିଓଟା କେନ୍ତା ଲାଗଲା? ଯେନ୍ତା କରି ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଯେନ୍ମାନେ ପହେଲା କରି ଆମର୍ ଚ୍ୟାନେଲ୍କେ ଦେଖୁଛନ୍, ମା ସମଲେଇ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ ମାରିଦେବେ। ଫେସବୁକ୍ ପେଜ୍ରେ ଯଦି ଦେଖୁଛନ୍ ତ ଫେସବୁକ୍ ପେଜ୍କେ ଲାଇକ୍ଟେ ମାରିଦେବେ। ରହୁଛୁଁ। ଜୟ ମା ସମଲେଇ, ଜୟ କଳା।